Happy birthday to you. Happy birthday to you, Disha. ହଇଛେ ସେ ଗୁଲୁଗୁଲ, ମୋର୍ କଲା ଚାନ୍ଦ, ହଇଛେ ସେ ଗୁଲୁଗୁଲ। ଝୁଲ ରେ ନିତାଇ ଝୁଲ, ଝୁଲ ରେ ନିତାଇ ଝୁଲ, ମୋ ଗୋରବ ସୁନ୍ଦର ପରି ଝୁଲ, ଝୁଲ ରେ ନିତାଇ ଝୁଲ, ସକାଲର୍ 6 ବଜେନୁ ଏଇଟା ଫାର୍ଷ୍ଟ ଟାଇମ୍ ଉଠିଛେଁ ମୁଇଁ ହେଲା। ଆଡ଼େ ବଡ଼ବଙ୍ଗା ଯାଉଛେଁ। ବଡ଼ବଙ୍ଗା ନୁ ଆଏସି ହେଲା। ଉଠିଛେଁ ଆଉ କି ଡାଇରେକ୍ଟ ବାଇକ୍ ମାଙ୍ଗଲି ତ ମୋର୍ ମାମା, ଆଡ଼େ ଯାଉଛେଁ ବଡ଼ବଙ୍ଗା। ତ ଚલો ବ୍ଲଗ୍ ଷ୍ଟାର୍ଟ କରୁଁ। ମୁଇଁ ପହଞ୍ଚି ଗଲି ବଡ଼ବଙ୍ଗା। ଆଉ ଫୋନ୍ କରିଥିଲି ବୋଲି ଗାଏଲ୍ ଲାଗୁଛନ୍। ତ ଗାଇସ୍, ମୁଇଁ ଘର୍ ପହଞ୍ଚି ଗଲି, ପଇସା ପୁସି ମାଗି ମୁଗା କରି ଆଉ ପଇସା ମିଲିଗଲା। ତ ଗାଇସ୍, ଏଖେନ୍ ସାର୍ଟ ପ୍ୟାଣ୍ଟ ପିନ୍ଧି ପୁନ୍ଧା କରି, ଯେନ୍ଟା କି ମତେ ନାଇଁ ଛାଡ଼ବା ଅବିନାଶ, ଆଉ ତାପନେ ପଲେଇ ଆଇବା। ତ ଝରିଆପାଲି ଯାକର୍ ଯିମୁ, ଝରିଆପାଲି ନ ଫେର୍ ଆମେ ବାହାରମୁ ଆଉ। ତ 7 ବଜବା କହ ନିହା ବଜେନ। 1 hour later. ତ ଗାଇସ୍, ମୁଇଁ ଲମି ଗଲି ହେଲା, ଆଉ କେନ୍ତା ଦିଶୁଛେଁ ଯେ କିଏ ଜାନିଛେ। ଫଗ୍ର ସେଣ୍ଟ ଟିକେ ମାରୁ ଆଉ ବାହାରମା। ମାରିଦେବି ଯେ ସେଣ୍ଟ ଟିକେ ପୁରା ଭୟାନକ ହେଇଗଲା। ତ ଗାଇସ୍, ଇଟା ମୁଇଁ ଆଇଛେଁ ଛଟାନପାଲି କହ। ବେଲେ କାଣା ହେଲା କହିଲେ, ମୁଇଁ ହେଲେ ମୋର୍ କକା କହିଲେ ଯେ ଏଦେ ଯା ଡାଇରେକ୍ଟ ଲଗାବୁ ଟାୟାର୍‌କେ କହିଲେ ବେଲେ ମୁଇଁ ହେଲେ ନି ପାଇ ଗଲି, ଫେର୍ ଘୁଚି ଆଇଲି। अभी अपन पहुंच चुका है, फिर पता नहीं क्या करेंगे। ତ ଗାଇସ୍, ବହୁତ ଦିନ ବାଦ ଆସିଛେଁ କହ ଝରିଆପାଲି। ବେଲେ ଭିଡିଓ ଫିଡିଓ ଟିକେ ବନେଇ ପକାସି ଆଉ। ଏଖେନ୍ ବାହାରମୁ, 8 ବଜିଗଲା ନାଇଁ ରେ, ଜଲଦି। ମାଇକି ଚେକିଂ ଫେକିଂ ଚଲୁଛେ ଝାରସୁଗୁଡ଼ା ନୁ କହୁଛନ୍, ଝାରସୁଗୁଡ଼ା ସମ୍ବଲପୁର ଦି। ଜଲଦି ପହଞ୍ଚି ଗଲେ ଭଲ୍ ଆଏ କହ। ଆଉ ଫେର୍ ସେ ଆଡ଼ୁ ସକାଲୁ ପଲେଇ ଆବାର୍ କଥା, ମୋର୍ ହିସାବ ଥି। ଦେଖୁ କାଁ ହଉଛେ। 3 hours later. ତ ଗାଇସ୍, ଫାଇନାଲି ଆମେ ପହଞ୍ଚି ଗଲୁ ଆମର୍ ମାମା ଘର୍। ଆଉ ମାମା ଅନିନ, ମାମା ଏଖେନ୍ ଆସବେ, ତାକେ ନେଇକି ଯାଇଛନ୍। ତ ଗାଇସ୍, ଗାଧି ଗୁଡ଼ି ରେଡି। ସେ ରକି ମାମା ଆଉଛନ୍, ରକି ମାମା ଆସଲେ ତାନୁ ଖାନା ପିନା କରମୁ ତିନିଟା। ଆଉ ସେଗୁରାକେ ଟାକିଛେଁ କହ, ସେଗୁରା ନି ଆଇଲେ ଟିକେ ମଜା ନି ଲାଗେ। ପାନି ଗିଲାସେ ପିଇଲି, ଗାଧି ଗୁଧା କରି ଆଇଲି ଆଉ ଇ ଗଛ ତଲେ ବସିଛେଁ ଆଉ। ସେଗୁରା ଆସବେ ତାର୍ ବାଦ୍ ଯେନ୍ଟା ହେବା ହେବା। ତ ଗାଇସ୍, କାଁ କରିବି, ସେ ରକି ମାମା ଆଉ ଆସବାର୍ ଲେଟ୍ ହେବା, ଖାଇ ପକାଅ ଭଞ୍ଜା, ତୁମର୍ ପେଟ୍ ଗରମ ହେବା କହିଲେ ବେଲେ ଏଟା ଖାଉଛେଁ ଆଉ କାଁ କରବି କହ। ପୁଲିସ୍ ଅଛନ୍ କହ। ନି ଟାକ ତୁମେ କହିଲେ ବେଲେ ଏଟା ଖାଏସି କହିଲି, ଆଉ କାଁ ହେଲେ କରତି। ଗାଇସ୍, ଇଟା ପ୍ରାକ୍ଟିସ୍ ଚଲେଇଛେ, ଏଖେନ୍ ରାତି ଚଲବା ନା। ଦେଖ କେତେ ଶୁନୁ ତ। ପ୍ରାକ୍ଟିସ୍ ଚଲୁଛେ, ମାନେ ଆଜ୍ ବାର୍ଥଡେ ନା ମା ଭାଞ୍ଜି ମାନର୍, ବେଲେ ରାତି ଇଏ କରବେ ନି, ସେଥିର୍ ଲାଗି ଏଟା ଚଲିଛେ ଆଉ। ତ ଗାଇସ୍, ଇଟା ଆମେ ଇଟା 4 ବଜିଆ ଠିକ୍ ବାହାରଲୁ ବଜାର, ଆଉ ଇଟା ବଜାର କରବାର୍ ଲାଗି ଯାଉଛୁ ନା ବଜାରଟା। ଇଟା ବଜାର ବାହାରି। ତ ଗାଇସ୍, ଗାଇସ୍, ଖାନା ପିନା ସରିଗଲା। ଯେନ୍ ତୁଡ଼େ ଗଦୁଛେ ନା, ପୁରା ଭୟଙ୍କର ରେ ଭାଇ। ଆଜି ଗରମ ଗରମ ପଖାଲ କହ ବେଲେ ଆଉ ମରେ ନି ମରେ ହେଇଯିବ ଯେନ୍ତା ଲାଗୁଛେ। ବୋଧେ ତ ଗସ୍ଟା ଅଛେ ତାଙ୍କର୍ ଘରନେ, ନା ତ ଆଉ କେନ୍ତା ହେତୁଁ ଯେ କିଏ ଜାନିଛେ। ଦେଖ, ମୋର୍ କେନ୍ତା ବେଲୁନ ଫୁକୁଛେ। ତ ଗାଇସ୍, ଆପଣ अभी ମୋର୍ ମୁଡ୍ ଖୁଜି ହେଇଗଲାନ ବେ। काम में चल रहा है। ଦେଖ କେନ୍ତା ଫୁକିଛୁଁ ଯେ, ଆଉ ବାକି ଏତେ ଫୁକିଛୁଁ ଆମେ ଗେରା, ଆମେ ତିନ୍ ଲୋକ୍, ମୁଇଁ, ରକି ମାମା, ଆଉ ଆମର୍ ସୀମା। ତତେ ଲାଜ୍ ନି ଲାଗତା, ଏଖେନ୍ କେନ୍ତା ଫୁକି ଦଉଛୁ? ସରମ୍ ନି ଲାଗତା ଯେ, ଦୁଇ ଚାରିଟା ଫୁକିଛୁ। ତତେ ହେଲେ ବି ବହୁତ ବଡ଼ କରିଦେଇଛୁ। ବାସ୍, ଏନ୍ତା କହେବୁ ନା। ଏନ୍ତା କହେବୁ ନା। ଆଉ ଚାଲ, ବାହାରି ଟିକେ ଯାଉଁ। ଆମର୍ ଜକଡ଼ ବକଡ଼ ଗୁରାକେ ଦେଖୁଁ। ଆଦି, ମୋର୍ ଦିଦି। ସବୁ ତ ଅନ୍ଧାର ଦିଖୁଛେ ବେ ଭିଡିଓ। ହଇ, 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 ହଇ। ଅଛେ କାଁ କହୁଛେ? ଏ ମା, ଦିଶା କେନ୍ କେକ୍ କାଟବା? କାଟିଦେବା। ଏଖେନ୍ ବିଲୁଆ ନନା ହେଇଯିବା। ନା ଗା। ତମେ କହବ, ମୁଁ କାଟି ଦେଇକି ଅଛ। ହେଲା। କେନେ ମୋରେ? Happy birthday to you. Happy birthday to you, Disha. Happy birthday to you. To you. Happy birthday, Disha. ଏଟା ଫୁଟାବ କାହିଁ? ଏ ଫୁଟା, ଫୁଟା। କିନ୍ଦ୍ର, କିନ୍ଦ୍ର। କିନ୍ଦ୍ର, ବୋଲ ଦେ। ଉପର ଦି କର। Happy birthday to you. ଏଟା ଲେପେଇ ଲାଗେ ପୁରା। ସେଲିବ୍ରେସନ୍ ହଉଛି। ବୃନ୍ଦାବନ ଗୋ। ଭିଡିଓଟା ଆଉ ଟିକେ ହେଲେ ବନେଇ ତ ହବନି ଯା। କେନ୍ଟା? ହେଁ? ମୋରଟା। ନାଇଁ। ୟା ବେଲେ। ଦେଖ ତ, ଆଜିଟା 3:30 ବଜଲା ପରେ। 3। ହଁ। Hey guys, ବୋଲ। Welcome to my new vlog. ଅଧା ରାତି କହ। Tomorrow. ତ ଗାଇସ୍, ରାତି 3 ବଜିଗଲା କହ, ସେ ସରତେ ସରତେ ବେଲେ ଆଉ କାଏଁ ଆଉ ଭିଡିଓ ବନାଥି। ବେଲେ ଏଖେନ୍ ଲାଷ୍ଟ କରୁଛେଁ ଆଉ ଏଖେନ୍ ଏଡିଟିଂ କରବି। ଆଉ ଦୁଇଟା ବ୍ଲଗ୍ ଅଛେ ହେଲା, ଗୁଟେ ତାର୍ ଆଘେନୁ ବନେଇଥିଲି, ସେ ବ୍ଲଗ୍ଟା ବି ଅଛେ ନ। କେନ୍ ଟିକେ ଫାଷ୍ଟ ଛାଡ଼ବି ଯେ ମୁଇଁ ତ ତା କାମ୍, ମୁଡ୍ କାମ୍ ନାଇଁ ଦେବାର୍। ପହେଲା ସେ ଟିକେ ଛାଡ଼ବି ଆଉ ତାର୍ନୁ ଏଟାକେ ଛାଡ଼ବି, ହେନ୍ତା ଭାବୁଛେଁ, ଦେଖୁଁ କାଁ ହଉଛେ। ତ ଗାଇସ୍ ମାନେ, ଆମେ ଇନେ ଅଛୁ ନ କହ, ଘୁଘୁରାପାଲି ନେ। ଆଉ ଏଖେନ୍ ଆଉ ଟିକେ କେନ୍ତା ହଉଛେ, ମାନେ କଥାଟା ଇଟା ଏ ଯେ, ମାନେ କାଲ୍ ବାର୍ଥଡେ ଥିଲା ବେଲେ ଆଜକା ମେନ୍ ଖାନା ପିନାଟା ଆଜ୍ କର୍ମା କହେଲେ ବେଲେ ପଲାବାଟା ଭାଗିଥିତୁଁ ଯେ କାଁ ହେଲା କହେଲେ ସେ ନନି ଛୁଆକେ ଆନିଛେଁ ବେଲେ କାଁ କହେବେ କାଁ ନି କହେଲି ଆଉ ଜୁଗିଛେଁ, ନାଇଁ ତ ମୁଇଁ ସକାଲୁ ବାଇକ୍ ଧରିକରି ଛୁ ନେଇ ବି ଛାଡ଼ିଥିତି ନାଇଁ ତ ତାକେ। ଏଟା ବନ୍ଦ ଆଡ଼େ ଆସିଛୁଁ ବସ୍ ଇନର୍। ମୋର୍ ରକି ମାମା ଗାଧିକି ଯାଇଛନ୍ ଏଟା। ହେଲେ ତାପନେ ଆସବେ ଆଉ ପଲାମୁ ଘର୍ ଏଖେନ୍ ଆଉ। ଫିର୍ ଏଡିଟିଂ କରବି, ଏଖେନ୍ ହେଡଫୋନ୍ ଟିକେ ମାଙ୍ଗବି ଆଉ। ମାଏ, ରାତି 3 ବଜିଗଲା ହୋ, କାଁ କହେସି। ଏଇଟା, ଏଇଟା କିଏ? ଏଇଟା, ଏଇଟା, ଏଇଟା। ଉଠ, ଉଠ, ଉଠ। ତ ଗାଇସ୍, ଆମେ ଏଖେନ୍ ବାହାରମୁ କହ, ଇଟା ସକାଲର 6:30 ହେବା ଏଖେନ୍। ଏଖେନ୍ ଆମେ ବାହାରମୁ ଏଠାନୁ। ତ ଗାଇସ୍, ଆମେ ଘର୍ ପହଞ୍ଚି ଗଲୁ ନ କହ। ଆମେ ହେନୁ ସକାଲୁ କେତେ ଖନ୍ ବାହାରଲୁ? 5 ନି, 5 ବଜେ ମୁଇଁ ଉଠଲି। ହେନୁ ବାହାରଲୁ ଆମେ 6:30 କି 7 ବଜେ। 7 ବଜେ ବାହାରଲୁ, ଏନେ ଘର୍ ପହଞ୍ଚୁନ୍ ପହଞ୍ଚୁନ୍ 8:30 ହେଲା। ମାନେ 1.5 ଘଣ୍ଟା ଲାଗଲା। ମୁଇଁ ଟିକେ ସ୍ଲୋ ଚଲାସି ଭାଇ। ମୋର୍ ଆଉ ସ୍ପିଡ୍ ଚଲାଲ ହେଲେ ଜାନୁଛ ତ, କିଛି ଲାଭ ନିନ। ଆଉ ଇଟା ଝାରସୁଗୁଡ଼ା ଥି ଇଲେକ୍ସନ୍ ବି ଚାଲୁଛେ, କେନେ କାଣା ହେବା କାଏଁ ନି କିଏ ଜାନିଛେ। ସ୍ପିଡ୍ ଚଲେଇ କରି ହିଁ ଲାଭ ନିନ, ଅଧା ଘଣ୍ଟା ଲେଟ୍ ପଛେ ପହଞ୍ଚବ, ହେନ୍ତା ଦରକାର ହିଁ ନିନ। ତ ଠିକ୍ ଠାକ୍ ଗଲୁଁ, ଠିକ୍ ଠାକ୍ ପହଞ୍ଚି ବି ଗଲୁଁ ଘର୍, ହେଇଗଲା ଭଲ୍ ରେବା। ଆଉ ଆଜ୍ ଶୁକ୍ରବାର ଏ ବୋଧେ। ହଁ, ଆଜ୍ ଶୁକ୍ରବାର ଏ। ଆଉ ଯେନ୍ଟା କି ଆଜ୍ ନୁ ମାନେ ମୁଇଁ ସକାଲେ ବାହାରମୁ ଭାବୁଥିଲି କାମ୍, ତ ଆଜ୍ ଉପର୍ ବେଲା ବାହାରବାର୍ ଅଛେ କାମ୍। ବେଲେ ଟିକେ ଏଖେନ୍ ଗାଧି ଗୁଧି କରି ଖାଇବି ପିଇ ଆସିବି। ଟାଇମ୍ ହେଇଗଲାନ ଏଦି 12, 12 କହେସି, 12:50 ହେଲାନ। ବେଲେ ଏଖେନ୍ ମୁଇଁ ତ ଖାଇ ସାରି ଦେଇଛେଁ, ବାକି ଟିକେ ଗାଧବି ଆଉ ଶୁଇବି ଏଖେନ୍ କଲେ କଲ୍। କାଏଁଜେ କହିଲେ 4 ବଜେନୁ କାମ୍ ଯିବାର୍ ଅଛେ, କେତେ ବଜବା ଯେ କିଏ ଜାନିଛେ। ତ ଆଉ କାଣା ଆଉ କହେବି। ବ୍ଲଗ୍କେ ଏନେ ଏଣ୍ଡ କରୁଁ, ନାଇଁ ତ ବହୁତ ଲମ୍ବା ହେଇଯିବା। ତ ସେ ପୁରୁଣା ବାଲା ମୋର୍ ଯେନ୍ ଆଉ ଗୁଟେ ଭିଡିଓଟେ ବନାବି, ମାନେ ବନେଇଥିଲି, ଇତାର୍ ଇ ବ୍ଲଗ୍ର ତାର୍ ଅଗାଡ଼ିଟା, ସେ ବ୍ଲଗ୍ଟା, ଇ ଭିଡିଓ ଛାଡ଼ି ସାରବି, ତାର୍ ବାଦ୍ ସେଟାକେ ଛାଡ଼ବି ଭାବୁଛେଁ। କାଁ ଆଉ କରବି କହ, ନାଇଁ ତ ବାର୍ଥଡେ ସେଲିବ୍ରେସନ୍ଟା ବହୁତ ଦିନ ହେଇଯିବା। ସେଟା ଇଦି ସେ ଥିଲେ ଟିକେ ଭେଲ୍ ଚଲବା, ନାଇଁ ତ ଡିଲିଟ୍ ହେଲେ ମାରିଦେବି, ଆଉ କାଁ କରବ। ନି, ନି, ଡିଲିଟ୍ ନି ମାରେ, ଥିବା, ଥିବା, ହେଟା ବି ଛାଡ଼ବି। ଆମେ ସେନେ ଯେନ୍ତା ବାହାରଲୁ କି ମୁଇଁ ମାମାକେ ଆଉ ଅବିନାଶକେ ଫୋନ୍ କରିଥିଲି କି ମୁଇଁ ଯାଉଛେଁ ଆଉ ଝରିଆପାଲି ଯାକର୍ ଆସ୍ବୁ କହିଥିଲି, ବେଲେ ହେଟା ହଁ କହିଥିଲେ। ବେଲେ ହେଟା ମୁଇଁ ଗାଁ ପହଞ୍ଚବାର୍ ଇ ବଡ଼ବଗାନେ ଫୋନ୍ କଲି ଆଉ ବାହାର୍ ଆଉ ଚଲ୍ ଆସ୍ମା ହେନୁ। ବାଇକ୍କେ ବି ଛାଡ଼ବାର୍ ଥାଏ ଆଉ ସେ ନନି ଆଉ କେ ଛାଡ଼ବାର୍ ଥିଲା ବେଲେ ସେ ଛାଡ଼ବି ଆଉ ଆନିକରି ଆସ୍ବୁ ମତେ କହେଲି, ବେଲେ ହଁ ତ ନାଇଁ କହେଲା। ସେ ବି ବାହାରଲା, ଏକା ସାଙ୍ଗେ ଗଲୁ। ସେନେ ଛାଡ଼ିଦେଲୁ ଶୀଘ୍ରକେ। ଆଉ ଗୁଟେ ଜାଗା ନେଇ ଛାଡ଼ କହୁଥିଲେ ଯେ, କାଁ କରବ କହଦି, ଟାଇମ୍ ହେଇଯାଉଛେ ତ ହେଥିଲାଗି ନି ଯାଏଁ କହେଲି ଆଉ ଏଟା ପଲେଇ ଆସ୍ଲୁ। ତ ଏଖେନ୍ ଶୁଇ ବି ଲାଗ୍ବା ନା, ସେଥିର୍ଲାଗି ତ। ଗାଇସ୍, I Hope କି ଭିଡିଓଟା ଭଲ୍ ଲାଗିଥିବା ବେଲେ ଗୁଟେ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବ। ତୁମର ସାଙ୍ଗମାନକର୍ ନେ ଯେନ୍ତା ହେଲେ ବି ସେୟାର କର, ହେଲା। ତ ଭଲ୍ ଭ୍ଲଗ୍ ଏଖେନ୍ ବିହାର ଅଭିନର୍ ଭ୍ଲଗ୍ ଆସ୍ବା ଗୁଟେ, ଚିନ୍ତା କରବାର୍ ଦରକାର୍ ନା। ଭଲ୍ ଭଲ୍ ଭ୍ଲଗ୍ ଆସ୍ବା ଏଖେନ୍। ତ ମୁଇଁ ଏନେ ଭିଡିଓକେ ରଖୁଛେଁ। ଜୟ ମା ସମଲେଇ, ସବକେ ଭଲ୍ ରଖିଥିବୁ।